ହ୍ୟାଲୋ ଦୋସ୍ତ, ଜୟ ମା ସମଲେଇ। ତ ଆଜି ଗୁଟେ ବହୁତ ଖରାପ ଖବରଟେ ଶୁନବାର୍‌କେ ମିଲଲା କି ସୁନୀଲ ଭାଇ ଆର୍ ମିଷ୍ଟର କେଶନ ଭାଇ ଯେନ୍ ସାଇକଲ ଯାତ୍ରାରେ କେଦାରନାଥ ନେ ବାହାରିଥିଲେ କେଁ, ତାକର୍ ମୋବାଇଲ ହେଇଛେ ଚୋରି। ଦେଖ, 40-45 ଦିନ ହେଲାନ ସେମାନେ ରହୁଥିଲେ ବାଟେ ଘାଟେ, କେନ୍ ପେଟ୍ରୋଲ ପମ୍ପ ହେଲା, କେନ୍ ମନ୍ଦିର ହେଲା, ସବୁଠାନେ ରହୁଥିଲେ। ବାକି ଯେତେବେଲେ ସେମାନେ କେଦାରନାଥନ ପ୍ରଭୁ ଭୋଲେନାଥର ଦର୍ଶନ କଲେ ଆର୍ ସେନୁ ଫିରଲା ବେଲେ ରେଲୱେ ଷ୍ଟେସନ୍ ଯେତେବେଲେ ଶୁଇଥିଲେ ନିକେଁ, ଭାଇ ଟିକେ ଶୁଇ ପଡ଼ଲେ ବେଲେ ତାକର ମୋବାଇଲ ହେଇଯାଇଛେ ଚୋରି। ତ ବହୁତ ଦୁଃଖର କଥା ଏଟା ଯେ ମୋବାଇଲ ତ ଘିନି ପାରବେ ସଦେ, ବାକି ନିକେଁ ତାକର ଯେନ୍ ଡାଟା ଥିବା ସେଟା ମିଲି ନାଇଁ ପାରେ, ସେଟା ବହୁତ ବୁରା ଖବର ଏ। ଆଉ ଯେତେ ବି ପାରୁଛ ନିକେଁ ଭାଇ ବହେନ୍ ମାନେ, ଇ ଭିଡିଓକେ ଯେନ୍ ମାନେ ବି ଦେଖୁଛ, ଭାଇମାନକୁ ଟିକେ ସେୟାର କର। ମୁଇଁ ସ୍କାନର ଦେଇ ଦେଇଛେଁ, ସ୍କାନରରେ ସେୟାର କର ଭାଇମାନକର, ଯେ କିଛି ହେଲ୍ପ ହେଲେ ଟିକେ ହେଇପାରବା, ଯେ ମୋବାଇଲଟେ ଫେର୍ ଘିନି ପାରବେ। ଆଉ ତାକର ବେଲେ ତ ହେନ୍ତେ ମିଷ୍ଟର ଭାଇର ନିକେଁ, ମିଷ୍ଟର କେଶନ ଭାଇର ତାକର ଚ୍ୟାନେଲ୍ ବି ଇଟା ନୂଆ ନୂଆ କରିଛନ୍, ତାକର ଚ୍ୟାନେଲ୍ ବି ମନିଟାଇଜ୍ ନାଇଁ ହୁଏ ତାଲି। ତ ଭାଇକେ ଟିକେ ସପୋର୍ଟ କର, ଯେହେତୁ ସେ ଆମର ସମ୍ବଲପୁରର, ଆମର ଇ ନୂଆପଡ଼ାର, ଆମର ସମ୍ବଲପୁରୀ ପିଲାଟିଏ, ତାହାକେ ଆମେ ସମ୍ବଲପୁରିଆ ମାନେ ଯଦି ସପୋର୍ଟ ନାଇଁ କର୍ମା ହେଲେ ସପୋର୍ଟ କରବା କିଏ? ତ ଭାଇକେ ଟିକେ ହେଲ୍ପ କର। ଆଉ ଭାଇମାନେ ଦେଖୁଛ, ଯାଇଥିଲେ ଓଡ଼ିଶାନୁ କେଦାରନାଥ, ନୂଆପଡ଼ାନୁ କେଦାରନାଥ ସାଇକଲ ଯାତ୍ରା କରିଥିଲେ। ଏତେ ସମ୍ଭବ କଥା ନାଇଁ ସେ କି ଜଣେ ସାଇକଲରେ 5 କିଲୋମିଟର ଯା ବେଲେ ଇହାଦେ ଦୁନିଆରେ କିହେ ନାଇଁ ଯିବାର୍। ତ ସେମାନେ ଦେଖ, କେହି 3200 କିଲୋମିଟର ଖାଲି ସାଇକଲରେ ଯାତ୍ରା କଲେ, ଆର୍ ଯେତେବେଲେ ସେମାନେ ଘରକେ ଫିରମୁ ବୋଲିକରି ଆଇଲେ, ତାକର୍ ହେଇଗଲା ବୁରା ଖବର। ଆଜି ଭିଡିଓଟା ଦେଖିନି ଭାଇମାନକର, ସୁନୀଲ ଭାଇ ଛାଡ଼ିଥିଲେ, ତ ବହୁତ ମତେ ଭଲ୍ ନି ଲାଗଲା। ତ ଏଇ ବିଷୟରେ ଭିଡିଓ ବନାବାର୍‌କେ ବାଧ୍ୟ ହେନି। ଆଉ ଭାଇମାନକୁ ଟିକେ ହେଲ୍ପ କର ପ୍ଲିଜ୍, ଏତି ମୋର୍ ରିକ୍ୱେଷ୍ଟ। ଆର୍ ଏଇ ଭିଡିଓକେ ବି ସେୟାର କର ଯେ, ଆର୍ ଭାଇର ଭିଡିଓକେ ମୁଇଁ ଲିଙ୍କ ଦେଇ ନଉଛେଁ ଡେସ୍କ୍ରିପସନ୍‌ରେ, ତାକର୍ ଭିଡିଓକେ ବି ସେୟାର କର, ଯାର୍ ଦ୍ୱାରା କି କିଛି ହେଲେ ହେଲ୍ପ ହେଇପାରବା। ତ ଠିକ୍ ଅଛି।